ଆଜିର ଭିଡିଓ ତିନେ ଆମେ ଦେଖମା କି ଆମେ ଆମର୍ ଆଧାର କାର୍ଡରେ ମୋବାଇଲ ନମ୍ବରକେ କେନ୍ତା କରି ଆଡ୍ କରିପାରମା, ଯେନ୍ଟା କି ଆମେ ଆମର୍ ଘରେ ବସିକରି ଅନଲାଇନରେ ମୋବାଇଲରେ କରିପାରମା। ତ ଚାଲୁନ୍ ଦେଖମା କେନ୍ତା କରି ଆମେ ଆମର୍ ମୋବାଇଲ ନମ୍ବର ଆଡ୍ କରିପାରମା ଆଧାର କାର୍ଡରେ। ତ ପହେଲା ଆମର୍ ବ୍ରାଉଜର ଖୁଲମା, ଆଉ ଇନ ସର୍ଚ୍ଚ କର୍ମା UIDAI। ତ ପହେଲା ଯେନ୍ ଲିଙ୍କ ଆଏବା ହେନ କ୍ଲିକ୍ କର୍ମା। ତାରପରେ ଇନ ୱେଲକମ୍ ଯେନ୍ ଲେଖା ହେଇଛେ ହେନ କ୍ଲିକ୍ କର୍ମା। ତାରପରେ ଉପରେ ଡେବ୍ରି ଆଡ଼େ ଯେନ୍ ତିନଟା ଗାର୍ ଦିଶଛେ ହେନ କ୍ଲିକ୍ କର୍ମା। ତାରପରେ ଯେନ୍ ମାଇ ଆଧାର ଲେଖା ହେଇଛେ ହେନ କ୍ଲିକ୍ କର୍ମା। ତାରପରେ ଯେନ୍ ଇନ ଗେଟ୍ ଆଧାର ଲେଖା ହେଇଛେ ହେନ କ୍ଲିକ୍ କର୍ମା। ଆଉ ଇନ ଆମର୍ ଆଧାର କାର୍ଡରେ ମୋବାଇଲ ନମ୍ବର ଆଡ୍ କରବାର୍ ଲାଗି ଇନ ଗୁଟେ ଅପସନ୍ ଅଛେ, ଦେଖୁନ୍, ବୁକ୍ ଆନ୍ ଆପଏଣ୍ଟମେଣ୍ଟ, ହେନ କ୍ଲିକ୍ କର୍ମା। ତ ଆମର୍ ସାମନେ ଏନ୍ତା ଇଣ୍ଟରଫେସଟେ ଆସିଯିବା, ଆପଣ ଇନ ଦେଖିପାରୁଥିବେ କାଣା କାଣା ଅପଡେଟ୍ କରିପାରବେ ଯେ। ତାରପରେ ତଲେ ଯେନ୍ ଲେଖା ହେଇଛେ ସିଲେକ୍ଟ ସିଟି ଲୋକେସନ୍, ହେନ କ୍ଲିକ୍ କର୍ମା। ଆଉ ଇନ ଆମର୍ ଯେନ୍ଟା ବି ଲୋକେସନ୍ ଏ, ଯେନ୍ ବି ଆପଣ ଟାଉନ୍ କି ସହରରେ ରହୁଛନ୍, ସେଟାକେ ଇନ ସିଲେକ୍ଟ କରିଦେବେ ଆଉ ପ୍ରୋସିଡ୍ ଟୁ ବୁକ୍ ଆପଏଣ୍ଟମେଣ୍ଟ ନ କ୍ଲିକ୍ କରିଦେବେ। ତାରପରେ ତଲେ ଆପଣଙ୍କୁ ମୋବାଇଲ ନମ୍ବର ଦେବାର୍କେ ପଡ଼ବା। ଆପଣ ଯେନ୍ ନମ୍ବର ଦେବେ, ସେ ନମ୍ବର ଇନ ଆପଣ ଲେଖିଦେବେ। ତାପରେ ତଲେ ଯେନ୍ କ୍ୟାପଚା କୋଡ୍ ଲେଖା ହେଇଛେ, ସେ କ୍ୟାପଚା କୋଡ୍କେ ଇନ ଉତରେଇ ଦେମା। ତାରପରେ ଜେନେରେଟ୍ OTP ନ କ୍ଲିକ୍ କର୍ମା। ତ ଆମେ ଇନ ଯେନ୍ ମୋବାଇଲ ନମ୍ବର ଦେଇଥିନା, ସେନ୍କେ ଗୁଟେ OTP ଆସ୍ବା। ସେ OTP କେ ଇନ ଦେଇଦେମା ଆଉ ଭେରିଫାଏ OTP ନ କ୍ଲିକ୍ କର୍ମା। ତାରପରେ ଇନ ଆମକୁ ଆମର୍ ଆଧାର ନମ୍ବର ଦେବାର୍କେ ପଡ଼ବା, ତ ଇନ ଆମେ ଦେଇଦେମା। ତାପରେ ନେମ୍ ଅନ୍ ଆଧାର ବେଲେ ଆମେ ଯେନ୍ଟା ବି ଆମର୍ ନାଁ ଅଛେ ଆଧାର କାର୍ଡରେ, ତ ଆମର୍ ଆଧାରରେ ଯେନ୍ ହିସାବେ ନାଁ ଅଛେ, ସେ ନାଁକେ ଇନ ଦେଇଦେମା। ତାପରେ ଇନ ଯେନ୍ ଡେଟ୍ ଅଫ୍ ବାର୍ଥ ଲେଖା ହେଇଛେ, ସେ ଡେଟ୍ ଅଫ୍ ବାର୍ଥକେ ଇନ ଆମେ ସିଲେକ୍ଟ କରି ପକାମା। ତାରପରେ ତଲେ ଯେନ୍ ଡକୁମେଣ୍ଟ ଅପସନ୍ ଦେଇଛେ, ହେନ କ୍ଲିକ୍ କର୍ମା। ଇନ ଆମେ ଡକୁମେଣ୍ଟ ହିଁ ସିଲେକ୍ଟ କରି କରି ରଖିଥିମା। ତାରପରେ ତଲେ ଆମର୍ ଆଧାର ସେବା କେନ୍ଦ୍ରର ଲିଷ୍ଟ ମାନେ ଆସିଯିବା, ସେଟାକେ ଆପଣ ସିଲେକ୍ଟ କର୍ମା, ଯେନ୍କେ ବି ଯିମା। ତାପରେ ନେକ୍ସଟ ଠାନେ କ୍ଲିକ୍ କର୍ମା। ତାରପରେ ନେକ୍ସଟ ପେଜ୍ ନ ଆମେ ଦେଖୁନ୍, ଆପଣ କାଣା କାଣା ଅପଡେଟ୍ କରବେ ଯେ ସେଟା ସିଲେକ୍ଟ କରବାର୍କେ ପଡ଼ବା। ତ ଆମେ ଇନ ଖାଲି ମୋବାଇଲ ନମ୍ବର ଚେଞ୍ଜ କରବାର୍ ଲାଗି ଚାହୁଁଛୁ, ତ ନ୍ୟୁ ମୋବାଇଲ ନମ୍ବରକେ ସିଲେକ୍ଟ କର୍ମା ଆଉ ନେକ୍ସଟ ନ କ୍ଲିକ୍ କର୍ମା। ତାରପରେ ନେକ୍ସଟ କର୍ମା କି ଆମର୍ ସାମନେ ଏନ୍ତା ପେଜଟେ ଅପସନ୍ ଆସିଯିବା, ଯେନ୍ଥିନି କି ଆମକୁ ଡେଟ୍ ଆଉ ଟାଇମ୍ ସିଲେକ୍ଟ କରବାର୍କେ ପଡ଼ବା, ଯେନ୍ ଡେଟ୍ରେ କି ଟାଇମ୍ରେ ଆମେ ସେ ଆଧାର ସେଣ୍ଟର ନ ପହଞ୍ଚିବାର୍ କଥା। ତ ଆପଣଙ୍କର ହିସାବେ ଆପଣ ଚୁଜ୍ କରି ପକାବେ। ତାରପରେ ନେକ୍ସଟ ଠାନେ କ୍ଲିକ୍ କର୍ମା। ତାରପରେ ଆମର୍ ସାମନେ ଆମେ ଯାଣା ଯାଣା ଫିଲ୍ଅପ୍ କରିଥିନା ସବୁ ତାର ଲିଷ୍ଟ ଆସିଯିବା। ତାରପରେ ଇନ ସବମିଟ୍ ଠାନେ କ୍ଲିକ୍ କର୍ମା। ତାରପରେ ଇନ ଆମର୍ ପେମେଣ୍ଟ କରବାର ଅପସନ୍ ଆସିଯିବା, ଅନଲାଇନ୍ ଠାନେ କ୍ଲିକ୍ କର୍ମା। ତାରପରେ ପେ you ଠାନେ କ୍ଲିକ୍ କର୍ମା। ତାରପରେ ଆପଣ credit card, debit card, net banking, UPI ଯେନ୍ଟା ବି ଆପଣ ଚୁଜ୍ କରବେ, ସେ ହିସାବେ ଆପଣ ପେମେଣ୍ଟ କରବେ। ତ ଆମେ ଇନ କରିଦଉଛୁ। ତାରପରେ ପେମେଣ୍ଟ କରି ସାରଲା ପରେ ଆମର୍ ଟ୍ରାଞ୍ଜାକ୍ସନ୍ ସକ୍ସେସର ମେସେଜ୍ ଏନ୍ତା ହିସାବେ ଆସିଯିବା। ତାରପରେ ତଲେ ଆମକୁ ଆପଏଣ୍ଟମେଣ୍ଟ ଫର୍ମ ବି ଆସିଯିବା, ସେଟାକେ ଆମେ ଡାଉନଲୋଡ୍ କରି ପକାମା। ଆଉ ସେଟାକେ ଆମେ ଧରିକରି ଯିମା ସେ ଆଧାର ସେଣ୍ଟରକେ, ଯେନ୍ ଡେଟ୍ ଆଉ ଟାଇମ୍ ଆମେ ଚୁଜ୍ କରିଛୁଁ। ତ ଇ ହିସାବେ ଆପଣ ଘରେ ଥାଇକରି ଆପଣ ବୁକିଂ କରିପାରବେ ସ୍ଲଟ୍, ଆଉ ଆପଣ ଆଧାର ସେଣ୍ଟରକେ ଯାଇକରି ଆପଣଙ୍କର ଆଧାର କାର୍ଡ ଅପଡେଟ୍ କରିପାରବେ, ଯେନ୍ଥିନି କି ଆପଣଙ୍କୁ କେହିଁ ଲାଇନ୍ ଲାଗବାର୍ ନାଇଁ ପଡ଼େ, କିଛି କେହିଁ ଆପଣଙ୍କୁ ଟାଇମ୍ ଦେବାର୍ ନାଇଁ ପଡ଼େ। ତ ଭିଡିଓ କେନ୍ତା ଲାଗଲା କମେଣ୍ଟ କରିକରି ଜରୁର ବତାବେ, ଆଉ ଆମର୍ ଚ୍ୟାନେଲ୍କେ ଯଦି ପହେଲା ଆସିଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ତାକି ଏନ୍ତା ଭିଡିଓ ମାନେ ଆପଣ ଡେଲି ପାଇପାରବେ।